ଜୟ ମାଣିକେଶ୍ୱରୀ, most welcome to my new vlog. ତ ଫ୍ରେଣ୍ଡସ୍, ଆଶା କରୁଛେଁ ସମସ୍ତେ ଭଲ୍ ଅଛ ଆର୍ ମୁଇଁ ବି ଭଲ୍ ଅଛେଁ। ତ ଆଜି ବ୍ଲଗ୍‌ରେ ଭାଇ ଆମେ ଯାଉଛୁଁ ଚେହେରା କୁଟି। ଦେଖୁଛ ପୁରା ଚେହେରା। ତ ଆମର୍ ସାଇକେଲ ଆଗେ ଅଛେ, ସାଇକେଲ ଲଦମା। ଚାଲ, ମୁଇଁ ତମକେ ଚେହେରା କୁଟି ବାଲା ସବ୍ ଦେଖଉଛେଁ ଆର୍। ତ ଫ୍ରେଣ୍ଡସ୍, ଆମେ ପହଞ୍ଚି ଗନା ଚେହେରା କୁଟିବା ମେଲ୍ ଘରକେ। ତ ଏତେ ଭିଡ଼ ଅଛନ୍, ଦେଖି ପାରୁଥିବ। ଆର୍ ଏଇଟା ହଉଛେ ଧାନ୍ ତୁଲବାଟା। ଫାର୍ଷ୍ଟ ତ ଆମେ ଚେହେରାକେ ପାଏନ୍‌ରେ ଫୁଲେସୁଁ, ତାପରେ ଗୋଟେ ଦିନ ଶୁଖା ହେସି ଆର୍ ତାପରେ କୁଟି ଆଣସୁଁ। ଚେହେରା ବେଶୀ ଲମ୍ବା ଧାଡ଼ି ଲାଗିଛନ୍ ଆର୍ ଲୋକମାନେ ବି ଅଛନ୍। ଆଉ ଅଛେ ଘନା, ଏଥିରେ ଲିଆ ଭାଜସନ୍ ବି ଆରୁ ଧାନ୍‌କେ ଗରମ କରସନ୍। ମୁଇଁ ଟିକେ ବାକି ନେଇ କରି ଦେଖାବାକେ ଚାହିଁବି। ଧାନ୍ ଗରମ ହେଲେ ଅଲଗା ଲୋକମାନେ ଆସନ୍, ଚେହେରା କୁଟେସନ୍। ଚେହେରା କୁଟା ମେସିନ୍ ବି ଅଛେ। ଲମ୍ବା ଲାଇନ୍ ବି ଲାଗିଛନ୍। ମୋରଟା ତ ପୁରା ଲାସି ଅଛି। ହଁ, ଏବେ ଚାଲ ଯିମା। ଦେଖି ପାରୁଥିବ, ଲାଇନ୍ ବି ଲାଗିଛନ୍। ଆରୁ ସେନ ଝପେସନ୍ ହେଲା। ହଁ, ଏ ଭାଇ ଚଗୁଛନ୍। ସେ ଉପରେ ଝପେସନ୍ ଧାନ୍। ଆର୍ ସେ ସାଇଡ଼୍‌ରେ ବାହାରିସି ହେଲା। ଦେଖି ପାରୁଥିବ, ସେନ ଝପେସନ୍ ଆର୍ ଏନ ବାହାରିସି। ଏଟା ପୁରା ଧାନ୍ ଗରମ ହେସି ଆର୍ ଏଥିନେ ଲିଆ ବି ଭାଜସନ୍। ଦେଖି ପାରୁଛ, ଲିଆ ବି ହେଇଯାଉଛି। ଯିମା ଏବେ, ଟିକେ ରହ। ତ ଏବେ ଆର୍ ଗୋଟେ ମେସିନ୍ ପାଖକେ ଯିମା, ସେ ମେସିନ୍‌ରେ କେନ୍ତା କାମ୍ ହଉଛେ ଦେଖମା। ବେଶୀ ଧୂଆଁ ବାହାରୁଛେ ଭାଇ। ଆଚ୍ଛା, କୁଲାରେ ସେଟା ରୁକୁଛନ୍ ଧାନ୍‌କେ। ଦେଖୁଛ, ନୂଆ ଧାନ୍‌କେ ନୂଆ ଚେହେରା ଭାଇ। ଚେହେରା ତ ରୁକଲା। ଇ ମେସିନ୍‌ରେ ସେ ଧାନ୍‌କେ ଝପେସନ୍, ଦେଖି ପାରୁଥିବ, ଟିକେ ପାଖକେ ନେଇ ଦେଖୁଛେଁ। ତ ଏଥିରେ ଚେହେରା ଜଷ୍ଟ ଟିକେ ମୋଟା ବାହାରିସି, ଆର୍ ଗୋଟେ ମେସିନ୍‌କେ ନେବାକେ ପଡ଼୍ସି, ସେଥିରେ ଟିକେ ପାତଲା ପାତଲା ହେସି ହେଲା। ମୁଇଁ କରି ବି ଦେଖେଇଦେବି ତ। ହଁ, ଦେଖ, ଟିକର ମୋଟା ଅଛେ ହେଲା। ତ ଇ ମେସିନ୍‌କେ ଆସ୍‌ନୁ ଏବେ, ଇ ମେସିନ୍‌ରେ ପାତଲା ହେସି ଆର୍ ଟିକେ ଟିକେ ଛୋଟ୍ ଛୋଟ୍ ହେସି। ଦେଖୁଛ କେନ୍ତା ବାଡ଼ିକେ ଭାଇ ଆମର୍ ଚଲଉଛନ୍। ତ ସେ ଜାଗାରେ ନି ଅଟକୁ ବୋଲୁଛନ୍ ଚେହେରାକେ। ଆର୍ ବେଶୀ ଲୋକ୍ ଚେହେରା ବେଲେ ନି ଜାନିଥିବେ। ତ ଚେହେରା ବେଲେ ହଉଛେ ଚୁଡ଼ା, ଯେ କି ଆମର୍ ଗାଁ ଭାଷାରେ ଆମେ ତାହାକେ ଚେହେରା କହେସୁଁ, ଆର ସାହିତ୍ୟିକ ୱାର୍ଡ଼ରେ ସେଟାକେ ଚୁଡ଼ା କହେସନ୍ ହେଲା। ତ ବେଶୀ ଭାଇମାନେ କନଫ୍ୟୁଜ୍ ବି ହେଇଯିବେ, ତ ମୁଇଁ କହିଦେଇଥିସି। ଦେଖୁଛ କେନ୍ତା ଆସୁଛେ ଚୁଡ଼ା। ଚୁଡ଼ା ବା ଚେହେରା ସମାନ ନା ଭାଇ ହେଲା। ତ ଫ୍ରେଣ୍ଡସ୍, ଏବେ ଚେହେରା କୁଟି କରି ଆନୁ ନା, ଦେଖୁଛ ଚେହେରା। ତ 9 ବଜେ ଗଲା ଲୋକ୍ 3 ବାଜି ଗଲା ବଲା କଥା। ଆର୍ ଖରା ବି ବେଶୀ ଦଉଛେ। ଭିଡ଼ିଓକେ ଆର୍ ମୁଇଁ ବେଶୀ ଲମ୍ବା ନାଇଁ କରନା, ଭିଡ଼ିଓକେ ଲଗେ ଏଣ୍ଡ କରସିନା। ତ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, ତାର୍ ସଙ୍ଗେ ସଙ୍ଗେ କମେଣ୍ଟ ବି କରବ। ବାଏ।